ରସିଆ। ଏ ତତେ କୁକୁର ମାରେ ଚୁଡ଼ାଲା। ମୁଇଁ ବଜାମି। ନକ୍ସା ଚେଞ୍ଜ। ତମେ ଭାତ ଖାଉଛ ଆର୍ ମୁଇଁ କାଣା ରୁଟି ଖାଉଛେ କେଁ? ଯା, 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 ଯା ରେ ପିଲା ନାଇଁ କର ଚାଲ। ଲୁକେ ଜାନି ପାଇଲେ ମତେ ହେଇଯିବା କାଲ। ନାଇଁ କର ତୁଇ ଚାଲ, ହେଇଯିବା ମତେ କାରେ ରସିଆ। ବାଡ଼ି ମାରି ଦେବା ଚୁଡ଼ାଲା, ରେ ରସିଆ ମାରି ଦେବା ଚୁଡ଼ାଲା, ରେ ରସିଆ ମାରି ଦେବା ଚୁଡ଼ାଲା। ପଏଲା ପ୍ରୀତି ପଏଲା କଥା ଜାନିଛୁ, ତୁଇ ଯାଇ କରି ଦେଖି ଆସିଛୁ। ପଏଲା ପ୍ରୀତି ପଏଲା କଥା ଜାନିଛୁ, ତୁଇ ଯାଇ କରି ଦେଖି ଆସିଛୁ। ଯେନ୍ତା କରି ଦେଲା କଲ୍, ନାଇଁ ହେବାର ତୁଇ ହଲଚଲ୍। ଯେନ୍ତା କରି ଦେଲା କଲ୍, ନାଇଁ ହେବାର ତୁଇ ହଲଚଲ୍ ରେ ରସିଆ। ରାଧା ମାରି ଦେବା ଚୁଡ଼ାଲା, ରେ ରସିଆ ମାରି ଦେବା ଚୁଡ଼ାଲା, ରେ ରସିଆ ମାରି ଦେବା ଚୁଡ଼ାଲା। ଆରେ ପିଲା କେତେ ପାଗଲ ହେଉଛୁ, ଲମ୍ବରୁପାଲିକେ ତତେ ନେମି। ପାଗଲ କରିଛେ ମୋର୍ ମାଇ ଗୋ, ହେତିଲେ ପାଗଲ ହେଉଛେ। ମାଇ ପାଗଲ କରିଛି? ତମକୁ ଲମ୍ବରୁପାଲିକେ ନେବାର ଅଛି। ହରେ ପିଲା କେତେ ପାଗଲ ହେଉଛୁ, ଘାଟି ସାନି କରି ମତେ ମାରୁଛୁ। ହରେ ପିଲା କେତେ ପାଗଲ ହେଉଛୁ, ଘାଟି ସାନି କରି ମତେ ମାରୁଛୁ। ଯେନ୍ତା କରି ଦେଲା କଲ୍, ନାଇଁ ହେବାର ତୁଇ ହଲଚଲ୍। ଯେନ୍ତା କରି ଦେଲା କଲ୍, ନାଇଁ ହେବାର ତୁଇ ହଲଚଲ୍ ରେ ରସିଆ। ତତେ ବାଣି ମାରେ ଚୁଡ଼ାଲା, ରେ ରସିଆ ମାରି ଦେବେ ଚୁଡ଼ାଲା, ରେ ରସିଆ ମାରି ଦେବେ ଚୁଡ଼ାଲା। କାଣା ଜୋର ଜବର? ମହିଳା କମିଶନ ପଲେଇ ଯିମି। ମହିଳା କମିଶନ ଧରେ ଭାଗ। ଏମାନକୁ ପେନ୍ କିଲର ଦେମି, ପାରାସିଟାମଲ କାଣା ଦେମି ତମକୁ? ତତେ MVT କାମ ଦେବା ନାଇଁ କେଁ? ଆଗ ବାବୁ, ମତେ ଆଜି ଯେନ୍ତା ବିପତ୍ତିକେ ପଡ଼ିଛେ ଶ୍ରୀପତିକେ। ତମକୁ ହସା ଲାଗୁଛେ? ବିଲକୁଲ। ଆଜି ବିପତ୍ତିକେ ପଡ଼ିଛେ ଶ୍ରୀପତିକେ ଗୋ, ଯଦୁତିକେ, ଯଦୁତିକେ, ଆନି ଦେବୁ ରାଧା ମାଇକେ, ରାଧା ମାଇକେ। ଲାଜ ସରମ ତ ଟିକେ ବି ନାଇଁ ନା। ବାବୁରେ, ଆଗୋ ଯମୁନା ଘାଟେ ମୁଇଁ ଦେଖେଲା ଦିନୁ ଗୋ, ଦେଖେଲା ଦିନୁ ଗୋ, ଦେଖେଲା ଦିନୁ। ଭୁଲି ନାଇଁ ପାରୁଛେ ମନୁ ଗୋ, ପାସରି ନାଇଁ ପାରୁଛେ ମନୁ। ଯେ ମୁଇଁ କାଁ କରମି? ରାଧା ରାଧା ବୋଲି ଗୋ, ରାଧା ରାଧା ବୋଲି, ରାଧା ରାଧା ବୋଲି, ମାଇ ମାଇ ବୋଲି ଗୋ, ମାଇ ମାଇ ବୋଲି। ଦୁତି ଗୋ। ହଁ ଗୋ। ରାତି ଝୁମୁରା ଭାଙ୍ଗୁଛେ କେତିନି କେତେ। ର, ର, ର। ଝୁମୁରା ତ ଭାଙ୍ଗୁଛେ, ଆସଲା ବେଲୁ ଗାଡ଼ି ଉପରୁ ଶୁଇଦେଲୁ, କେନ ଜାଗା ଦେବେ, କେନ ଠାନ୍ ଦେବେ ନାଇଁ ଜାନଲ, ଶୁଇଦେଲ ଯେ, ଶୁଇଦେଲ ଯେ, ଇନେ ଫେର୍ ଜାଗା ଦେଲା କେ ସେ ଛାତ ଉପରେ, ଛାତ ନାଇଁ ପଡ଼ି, ପାଞ୍ଚ ନ ଯାଇକି ଶୁଇଦେଲ, ତଥାପି ନାଇଁ ଶୁଇବାର। ଡ୍ରେସ ପିନ୍ଧଲେ ଅଲଗା, ଆର୍ ଡ୍ରେସ ଖୁଲିଦେଲେ ଅଲଗା। ରାତି ଝୁମୁରା ଭାଙ୍ଗୁଛେ କେତିରି କେତେ ଗୋ, ଯଦୁତି ଯଦୁତିକେ, ଆନି ଦେବୁ ସପୁର ମୁହିକେ, ରାଧା ମାଇକେ। ଆଗୋ ଦୂତୀ, ଆଗୋ ଯେନ୍ ଦିନୁ ଦେଖିଛେଁ ରାଧାର ଯୌବନକେ, ଆର୍ କେନ୍ତା କେନ୍ତା ଲାଗୁଛେ ମତେ ଗୋ। କେନ୍ତା ଲାଗୁଛେ ବୁଆ? କେନ୍ତା କେନ୍ତା ଲାଗୁଛେ ମତେ। ତମକୁ କେନ୍ତା ଲାଗୁଛେ? ଆର୍ ରାତି ସାରା ବସି ଗୋ, ରାତି ସାରା ବସି ଗୋ, ରାତି ସାରା ବସି। ଦୂତୀ ଗୋ, ଆଗୋ ରାତି ସାରା ବସି ଗୋ, ରାତି ସାରା ବସି ଗୋ, ରାତି ସାରା ବସି। ଆଗୋ ଦୂତୀ, ହଁ ଗୋ। ଇଟା ନିରଜ କହିଛେ ଗୀତେ, ଇଟା ନିରଜ ଲେଖିଛେ ଗୀତେ। ଅଧା ଘଣ୍ଟା ନାଇଁ ବୁଝବାରେ, ସାରା ବୁଝ। ଯଦୁତି ଯଦୁତିକେ ଗୋ, ଆନି ଦେବୁ ସପୁର ମୁହିକେ, ରାଧା ମାଇକେ, ମୋର୍ ଫୁଲକି ଗାଲିକେ। ଦୂତୀ ଗୋ, ଯ ଟିକେ ଆନି ଦେବ, ଯ ଗୋ। ତମେ ଯେନ୍ତା ମତେ ପଚରାଲ, ତମେ କୃଷ୍ଣଚନ୍ଦ୍ର କି କୁକୁର ଚନ୍ଦ୍ର ବୋଲଛେ। ଓଇ! Shut up! ମଝିକେ ନାଇଁ ଆସବ, କଲା ବିଲେଇ। ମୋହନ ପଇଡ଼ା ଫେଲ୍ ହେଇଯିବା। ଆଉ? କା ମୋହନ ପଇଡ଼ା? ଆଗୋ, ମତେ ଯେନ୍ତା, ପାସ୍କେ ନାଇଁ ଆସ, କହି ଦଉଛେ। ମତେ ପଛେ ଦୋଷ ନେ, ଏ ମା, କାଣା ମା? ମା ନାଇଁ, ବୁଆ ନାଇଁ। ଶୁନ ତ, ଚାରଟା ଚଲୁ କି ପାଞ୍ଚଟା ଚଲୁ। ହେ, ସବୁ ମୋର, ଏଇ ପୃଥିବୀ ମୋର ଏ। ସବୁ ମୋର୍ ଧରତୀ ମାତା ଏ। ଯେ ଶୁନ ତ, ଦେ ଗାର୍ ମନ ନାଇଁ ଲା। ଯେ ଶୁନ ତ, ଇଟା ଏନ୍ତା କୁଷ୍ଠ ଡ୍ରେସ ପିନ୍ଧିକରି, ଏନ୍ତା ବଂଶୀ ବାଡ଼ି ଧରିକରି, ତୋର ଏନ୍ତାଟା ପତେ, ଆଗ ତମେ ସାପ ସୁପା ଧରି ଯାଏସ କାଏଁ ହୋ, ଇ ସପୁଆ ବାଗିର ମାଲା ପିନ୍ଧିଛ ଯେ? ତମର ଏନ୍ତାଟା ପଟେ ନି କେଁ? ପଛେ ପଛେ ବୁଲୁଥିସି। କେନ ଜାନିଛ? ଆମର ବଲାଙ୍ଗୀର ନୂଆ ବସ୍ ଷ୍ଟାଣ୍ଡ ନ। ଭିକ୍ ମାଗୁଥିସନ୍ ଦୁକାନ ଦୁକାନ। ତମେ ହେ କୃଷ୍ଣ ନାଇଁ ସେ ତ? ଆମର ପାତ୍ର ଷ୍ଟୋର ନୁ ଇଟା ସବୁ ଭଡ଼ା ଆନିଛ କାଁ ଗୋ? ମୁଇଁ ଜରି ବେଟି ଆସି। କିଏ କହେଲା? ତମେ ଯଦି ପ୍ରକୃତରେ ଶ୍ରୀ କୃଷ୍ଣ ଚନ୍ଦ୍ର କି 14, 15 କି 13, 13 ହେଇଥିବ। ମୁଇଁ ନେଇ, ତମେ କୃଷ୍ଣ ବୋଲିକି ନେଇ ବିଶ୍ୱାସ କଲେ ମୁଇଁ କାହିଁ ଯିମି? କଲା କାହ୍ନୁ ବଂଶୀ ଧରି ମୋର୍ ନୀଳ ରତନ। ହଗୋ, ଗଉଡ଼ ପିଲା 80 ବର୍ଷିଆ ନୀଳ ରତନ। ତମକୁ ନାଇଁ କହବାର୍, କୃଷ୍ଣକେ କହୁଛେ। କେନ୍ତା ଗଉଡ଼ ଯେ ମୁଇଁ କାଇଁ ଜାନେ? କୃଷ୍ଣକେ ଗଉଡ଼ କହୁଛେ। ହଗୋ, 80 ବର୍ଷିଆ ଗଉଡ଼ ନୀଳ ରତନ। କଥା ପଦେ ପଚାରିବି, ମତେ କହିଦେବ ନ। କଲା କାହ୍ନୁ ବଂଶୀ ଧରି ମୋ ନୀଳ ରତନ, ବେଣୁଧର ନୀଳ ରତନ। କଥା ପଦେ ପଚାରିବି, ମତେ କହିଦେବ ନ। କଥା ପଦେ ପଚାରିବି, ମତେ କହିଦେବ ନ। ମାସେ ଗିରି ଗୋବର୍ଦ୍ଧନ ପୂଜା ହେସି, ତାପରେ କାର୍ତ୍ତିକେଶ୍ୱର ପୂଜା ହେସି, କାର୍ତ୍ତିକ ଗାଧସନ୍, ତାପରେ କାଲୀ ପୂଜା ହେସି, ତାପରେ ଗୋବର୍ଦ୍ଧନ ପୂଜା ହେସି ନାଇଁ କେଁ? ତ କୃଷ୍ଣଚନ୍ଦ୍ର ତ ଗିରି ଗୋବର୍ଦ୍ଧନକେ ଟେକିଥିଲେ, ଗୋବର୍ଦ୍ଧନ ପୂଜା କରସନ୍, ନା ଗୋ, ଗୋବର୍ଦ୍ଧନ ପୂଜା କରସନ୍ କାର୍ତ୍ତିକ ମାସେ, ନା ଗୋ, ଗୋବର୍ଦ୍ଧନ ପୂଜା କରସନ୍। ନାଇଁ, ଆଗ ଶ୍ରାବଣ ମାସେ ସେଟା ବୋଲବମ୍ କରସନ୍। କହ, କହ। ତାରେ ଗୋବର୍ଦ୍ଧନ ପୂଜା କିଏ କରିଥିଲା? ହଏ। ତ ଆଗ ଗୋବର୍ଦ୍ଧନ ପୂଜା କିଏ କରିଥିଲା? କାଁ ଯେ ସେ ପାହାଡ଼ ଟେକିଲା ଗୋ, କାଁ ଯେ ସେ ପାହାଡ଼ ଟେକିଲା? ଗୋବର୍ଦ୍ଧନ ପୂଜା କିଏ କରିଥିଲା? କାଁ ଯେ ସେ ପାହାଡ଼ ଟେକିଲା ଗୋ, କାଁ ଯେ ସେ ପାହାଡ଼ ଟେକିଲା? ଗୋଲା କାହ୍ନୁ ବଇଁଶୀଧାରୀ ମୋ ନୀଳ ରତନ, ବେଣୁଧର ନୀଳ ରତନ। କଥା ପଦେ ପଚାରିବି ମତେ କହିଦେବ ନ। କଥା ପଦେ ପଚାରିବି ଧନ କହିଦେବ ନ। ତ ଇ ଗିରି ଗୋବର୍ଦ୍ଧନଟା କହ, ଗୋବର୍ଦ୍ଧନ ପାହାଡ଼ରଟା କହ। ନାଇଁ, ମୁଇଁ ସିଆଡ଼େ କାହିଁ ଯିମି? ଆଗୋ। କହିଲି ପରା, ମୋର ଏରିଆକେ ତମେ ନା ଆସବ, ତମର ଏରିଆକେ ମୁଇଁ ନି ଯାଏ। ଯେ ବାବୁରେ, ଇ କଥା କହିଦେଲେ ମାଇ କାଇଁ ଦେବେ ବତରା ଟିକେ। ଦିନେ ଥି ମୋଟି ହେଇଯାଉଛେ ମାଷ୍ଟର। ଇ କଥା କହିଦେଲେ ତମର ମାଇକେ ଆଇନ ଦେମି କି ନାଇଁ ଆଇନ ଦେମି ଯେ ମୁଇଁ ସିନା ଜାନବି, ତମେ କେନ୍ତି ଜାନଲ? ବାଣୀ ତୋର ମୁହେଁ ନାଇଁ ହୋଗେ। ଆଗୋ, ଚାଉଲ ନାଇଁ ଲଗାବାର ତାହେଲେ ଭାତ ଦେବ ଖାଏମି ବୋଲବ ଯେ କିଏ ଦେବା? ଆଗୋ ଶୁନି ଯା, ଶୁନି ଯା ଦୂତୀ, ଏ ପୁରାଣ ରୀତି ଗୋ, ପୁରାଣ ରୀତି। ବାବୁରେ, ହେ କାନ୍ତର ବାଲ୍ଟି କେର ଛେକି ଦେସି। ଗଉଡ଼ ଲୋକର 80 ବର୍ଷ ବୁଦ୍ଧି ବୋଇଲେ ନି, ଶୁନୁ ତ। କାଁ କାଣା ହେଇଥିଲା ଶୁନ ଟିକେ। କହ, ଆଗକେ କହ। ଆଗୋ ଶୁନି ଯା, ଶୁନି ଯା ଦୂତୀ, ପୁରାଣ ରୀତି ଗୋ, ପୁରାଣ ରୀତି। ଶୁନି ଯା, ଶୁନି ଯା ଦୂତୀ ଗୋ, ପୁରାଣ ରୀତି। ଶୁନି ଯା, ଶୁନି ଯା ଦୂତୀ ଗୋ, ପୁରାଣ ରୀତି, ପୁରାଣ ରୀତି। ବାବୁରେ, ଆଗୋ ଯେତେବେଲେ ଗୋପପୁରେ ଇନ୍ଦ୍ର ପୂଜା କଲେ, ମଥୁରାରେ କୃଷ୍ଣଚନ୍ଦ୍ର ଜନମ ହୋଇଲେ। ତ ଯେତେବେଲେ ଗୋପପୁରେ ଇନ୍ଦ୍ର ପୂଜା କରିଛନ୍, କୃଷ୍ଣ ଭଗବାନ ମଥୁରା ଜନ୍ମ ହେଲେ। ତ ମଥୁରାନୁ ଗୋପପୁରକେ ଆସଲେ। ଆଚ୍ଛା, ଆଚ୍ଛା। ଗୋପପୁରେ ଦିନେ ପଚରାଲେ, କାହାକେ ପଚରାଲେ? କାହାକେ ପଚରାଲେ? ନନ୍ଦ ରାଜାକେ। ନନ୍ଦ ରାଜାକେ ପଚରାଲେ। ହଁ। ଆଗୋ, ଯେତେ ନନ୍ଦ ରାଜା ପଚରାଲେ, କାଁ ବୋଲି ଜାଣିଛ କାଁ? କାଁ ବୋଲଛନ୍? ଆଗୋ ପିତା, ତମେ ଇଟା କାହାକେ ପୂଜା କରୁଛ ବୋଇଲେ। ତ ସେହି ଜାଗା ନନ୍ଦ ରାଜା କାଁ ବୋଇଲା? କାଁ ବୋଇଲେ? ଇଟା ଇନ୍ଦ୍ରକେ ପୂଜା କରୁଛୁ। ହଁ, ହଁ। ଆମର ତ ଗାଏ ଦାମର ଅଛନ୍ କେତନି କେତେ। ପରଜା ଲୋକ ଆମେ। ଆମେ ତ ପରଜା ଲୋକ। ଯଦି ପାଏନ୍ ନି ବର୍ଷିବା ବେଲେ ଆମେ ସବୁ ମରିଯିମା। ସେଥିଲାଗି ଇନ୍ଦ୍ର ପୂଜା କରୁଛୁ ବୋଇଲେ। ତ ସେହି ଜାଗାରେ କୃଷ୍ଣ ଭଗବାନ କାଁ ବୋଇଲେ ଜାଣିଛ? କାଁ ବୋଲଛନ୍? ହେ ବ୍ରହ୍ମାକେ ବ୍ରହ୍ମା ପଦ କିଏ ଦେଇଛି ଜାଣିଛ? କିଏ ଦେଇଛି? ହେ ଇନ୍ଦ୍ରକେ ଇନ୍ଦ୍ର ପଦ କିଏ ଦେଇଛି ଜାଣିଛ? ତୁଇ ଦେଇଥିଲୁ ଗାରସୁଆ। ଆରୁ ବୋଲସି। କୃଷ୍ଣ କହୁଛନ୍, ହଁ, ହଁ। ବ୍ରହ୍ମାକେ ବ୍ରହ୍ମା ପଦ ମୁଇଁ ଦେଇଛେ, ଇନ୍ଦ୍ରକେ ଇନ୍ଦ୍ର ପଦ ମୁଇଁ ଦେଇଛେ, ଆର୍ ତୁମେ ଇନ୍ଦ୍ରକେ ପୂଜା କରୁଛ ବୋଇଲେ। ଯେ କୃଷ୍ଣ ଭଗବାନ ସାନ ଥିଲେ ବୋଲି ତାକର କଥା କେହି ନି ମାନଲେ। କେହି ନି ମାନି କାଁ କରି ଜାଣିଛ କାଁ? କାଁ ହେଲା ଯେ? ଆଗୋ ନେଇ ମାନି କରି ଦୂତୀ ପୁଣି ପୂଜା କଲେ। ସେ ସବୁ ଭୋଗ ରାଗ କୃଷ୍ଣ ଖାଇ ଦେଲେ। ତ ଯେତେବେଲେ ଆଗୋ କାଇଁ? ହଁ। ଆଗୋ, ଆଗୋ, ଯେତେବେଲେ କୃଷ୍ଣ ପୂଜା କଲେ, ସବୁ କୃଷ୍ଣ ଭୋଗ ଖାଇଦେଲେ ବୋଲଛନ୍। ତ କୃଷ୍ଣ ଗୁଟେ କେଡ଼େ ଲହ୍ଲା ନି ଥିବା। ଆମର ଘରଟା ତମେ ଖାଇଦେବେ, ଆମେ ହଁ ବୋଲମୁ ତମକୁ। କାଣା ହେଲା ଯେ? ଯେତେବେଲେ ଖଟଲିରେ ବଇଛନ୍ ବାବୁରେ କୃଷ୍ଣ, ଯେତେବେଲେ କୃଷ୍ଣ ଭଗବାନ ଖଟଲିରେ ବଇଛନ୍, ଇନ୍ଦ୍ର ଦେଖିଦେଲେ। ଗୁଟେ ପୁରାଣ ଦେଇଛେ, ହଁ, ହଁ। ଇନ୍ଦ୍ର ସ୍ୱର୍ଗରୁ ଦେଖିଛେ ବୋଲି, ଆର୍ ଗୁଟେ ପୁରାଣ ନାରଦ କହିଦେଇଛେ ଇନ୍ଦ୍ରକେ ଯେ ଗୋପପୁରେ କୃଷ୍ଣ ଆଇଲାନ, ଆର୍ ତୁଇ କେନ୍ତା କରବୁ ଦେଖ ବୋଲିଛେ। ଏ ବିଲାଇ ଥିଲା ଗୁଟେ ସ୍ଲୋଗାନ ଅଛେ। କାଁ ବୋଲି? ଆମର ଦୂତୀ ଯେ କହିଲେ, କୃଷ୍ଣ କେବେ ଲହ୍ଲାଟା ଦେଖ ତ। ସମକେ ବାଳ ବୁଦ୍ଧିହୀନ, ଇଥି ଯେ ଅଛି ଯେ ବାଦନ, ମୃତ୍ତିକା ଖଣ୍ଡ ଚୂର୍ଣ୍ଣ କରି, କେ ଗଣି ପାରେ ମନେ ଧରି। ଛୋଟ ଲୋକ ରେ ମା। ଅକ୍ଷର ଗୋଲ ବି ହେବା ନାଇଁ, ଧାଡ଼ି ଛାଟ ବି ହେବା। ନାଇଁ, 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 ତୋରଟା ବୋଲେ ପୁରା ଆକୁରେଟ। ତ ବାବୁରେ, ଯେତେବେଲେ ଆଗୋ ହଁ, ଆଜି ବାତି କରିଦେବୁ ବୁଦା। ଆଜି ହଁ, କହ, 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 ତମେ ତମକୁ ଛାଡ଼ବାଟା 8 ବାଜିବା। ଆଜି କେଚ୍ କେଚା ହେବା। ତ ବାବୁରେ, ଆଗୋ ସ୍ୱର୍ଗପୁରେ ଥାଗି ଦୂତୀ ଇନ୍ଦ୍ର ଦେଖୁଥିଲେ। ମର୍ତ୍ତ୍ୟପୁରକୁ ଆସି ଗୋ କୃଷ୍ଣକୁ ଧରି ନେଲେ। ରା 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 ରା। ତ ଯେତେବେଲେ ସ୍ୱର୍ଗପୁରୁ ଇନ୍ଦ୍ର ଆସିକରି ମର୍ତ୍ତ୍ୟପୁରକେ କୃଷ୍ଣ ଭଗବାନ ଧରି ନେଲେ, ଆର୍ ସେନ କାଣା ଦେଇଥିଲେ ଜାନିଛ ଦୂତୀ? କାଇଁ ଯେ? କାଦମ୍ବରୀ ରସ ଦେଇଥିଲେ ପିଇବାର ଲାଗି। କାଦମ୍ବରୀ ରସ ବୋଲେ କାଣା ଗୋ ସେଟା? ନାଇଁ ଜାନବା। ବୋଲେ କାଦମ୍ବରୀ ରସ, ସେ ମହୁଲ ରସ ନାଇଁ କେଁ? ହେଟା ଯଦି ଆମର୍ ନରମାନେ ପିଇଲେ ମଦ, ଆର୍ ଭଗବାନ ପିଇଲେ ସେଟା ହଉଛେ କାଦମ୍ବରୀ ରସ, ମାନେ ସେଟା ହଉଛେ ଅମୃତ। ବୋଲେ ତମରଟା ଦିଲ୍ ଆର୍ ଆମରଟା ତରଭୁଜ ନାଇଁ କେଁ? ତ ବାବୁରେ, ତ ଯେ କୃଷ୍ଣ ଶୁଇ ପଡ଼ବା, ତ 7 ଦିନ 7 ରାତ ବର୍ଷା କରିମି, ଆର୍ ଗୋପପୁରକେ ଉହଲେ ଦେମି ବୋଲି ବିଚାର କରିଥିଲା। ସବୁ ଉହଲେ ଦେମି ବୋଇଲା। ବିଚାର କରିଥିଲା ଇନ୍ଦ୍ର। ତ କୃଷ୍ଣ ନାମ ହେଲା ଅନ୍ତର୍ଯ୍ୟାମୀ। ସେ ଅନ୍ତର କଥା ବୁଝି ପାରସନ୍ ବୋଲି ତାଙ୍କର ନାମ ହେଲା ଅନ୍ତର୍ଯ୍ୟାମୀ। ଜଲଦି କହ, ରାଧାକେ ଫେର୍ ଆନି ଦେମି। କହ, କହ। ଯତ୍ନ ଆନି ଦେବ ଯୋ। ଯ କହ। ମୁଇଁ ତ କହୁଛେ, ମୋର୍ ମାଇ କାଇଁ ଦେଲେ, ଏଇଟା ନାଇଁ। ହଁ, କହ, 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 ଏଇଟା। ତ ବାବୁରେ, ଆଗୋ 7 ଦିନ 7 ରାତି ବରଷା କରିଲେ। ସେ ସମୟରେ କୃଷ୍ଣଚନ୍ଦ୍ର ଗିରି ଟେକିଥିଲେ। ତ ଯେତେବେଲେ 7 ଦିନ 7 ରାତି ବର୍ଷା କଲେ, ଅନ୍ତର୍ଯ୍ୟାମୀ ଭଗବାନ କାଣା ନି ଜାନି ପାର? ସବୁ ଜାନସନ୍। ଆସିକରି ଗିରି ଗୋବର୍ଦ୍ଧନକେ ଟେକିଥିଲେ। ଟେକିଦେଲେ ପୁରା। ଟେକିଥିଲେ। ହଁ। ଆଗୋ ଅବିଶ୍ୱାସ ଥିଲେ ଦେଖ ଗୋବଲୀଲା ପୁରାଣ। ଏ ଗୋବଲୀଲା ପୁରାଣ କଥା ନବଦ୍ୱୀପର ରଚନ। ଇଟା ଗୋବଲୀଲାରେ ଅଛେ। ଯଦି ଅବିଶ୍ୱାସ ଲାଗବା, ଟିକେ ଦେଖିଦେବ ଚେକ୍ କରି କରି। ମୋର୍ ମାଇ କେନ୍ ଦେବ ଯାଅ। ର, ମତେ ଯେନ୍ତା ବାଟ ଛେକଲ, ମୁଇଁ ବି ହେନ୍ତା ତମକୁ ଛେକମି ଗୋ। ତ ମାନେ ବିବାଦ ହେଇକରି ମାଡ଼ ଧଡ଼ ହଉଛୁ। ସାଧା ମାଡ଼ ହେଲେ ତ କିଛି ନାଇଁ, ବିବାଦ ହେଇକରି ଚକୁ ବି ଭୁସମି, ଭୁଜାଲି ବି ଛରନ ବାଲା ଭୁସମି। ବୋଲେ ଶୁନ, ଶୁନ, ହେନ୍ତା ନାଇଁ ହେଇପାରେ। କହ ବୋଲଛେ। ମାନେ 7 ଦିନ 7 ରାତ ବର୍ଷା ହେଲା। ହଏ। ଯଦି କଣ୍ଟିନ୍ୟୁ 24 ଘଣ୍ଟା ବର୍ଷା ହେଇଗଲା, ବଲାଙ୍ଗୀର, ବରଗଡ଼, ସୋନପୁର ଡିଷ୍ଟ୍ରିକ୍ଟ ଉହଲେଇ ଦେବା। ହଁ, ବନ୍ୟା। ବାତ୍ୟା ହେଇଯିବା, ବନ୍ୟା ହେଇଯିବା। ହଏ। ତ 7 ଦିନ 7 ରାତ ବର୍ଷା ହେଲା, ଗୋପପୁର ବି ନାଇଁ ଉହଲିଲା କି ମଥୁରା ବି ନାଇଁ ଉହଲିଲା, ସେ ସବୁ ପାନି କେନକେ ଗଲା? ତୋର ବୁଆ ନିକେ ଗଲା ଗାରସୁଆ। ତ ବାବୁରେ, ତ କାଣା ହେଇଛେ? ତ 2 ଘଣ୍ଟା, 4 ଘଣ୍ଟା, 5 ଘଣ୍ଟା ବର୍ଷିଲେ ବନ୍ୟା ହେଇଯାଏସି। ଯଦି ଇନ୍ଦ୍ର ସାଙ୍ଗେ କୃଷ୍ଣ ବିବାଦ କରିଛନ୍, ବର୍ଷା ଦି ହେଇଛେ, କେନ୍ତା ବର୍ଷା ହେଇଥିବା? ଚାରଟା ମେଘ ଅଛେ, ମେଘର ନାଁ ହେଲା ଆବର୍ତ୍ତକ, ସାବର୍ତ୍ତକ, ଦୁଇ, ଦ୍ରୋଣ, ତିନ, ପୁଷ୍କର। ଚାରଟା ମେଘ ଅଛେ। ଚାରି ମେଘ ବର୍ଷା କରିଥିଲା ଗୋ। ଯେତେବେଳେ ଚାରି ମେଘ ବର୍ଷା କଲା ବାବୁରେ, ସେ ପାଏନ୍ କାହିଁ ଗଲା ବୋଇଲେ। ହଁ। ଇଟା କହିଲେ ମୋର୍ ମାଇ କେନ୍ ଦେବ? ପହଲା ତ କହ ତାଲି, ବାଟ କାଁ ହେଲା ଧରୁଛ? ତ ବାବୁରେ, ଏ ମୋର ଗଜ ଗମନି ମୋର ଗେହ୍ଲେଇ ରାନୀ। ଏ ମୋର ଗଜ ଗମନି ମୋର ଗେହ୍ଲେଇ ରାନୀ। ମତେ କରି ଦେଖା। ଗୀତ ଗାଇଲା ବେଲକେ ଟିକେ ସ୍ଲୋ ବଜା ବେଲେ ବୁଝିନି, ଆମରଟା ମୁଇଁ ବୁଝି ନି ପାରବାର୍। ଆପଣ କାଣା ବୁଝିବେ? ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ର, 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 ର। ମୁଇଁ ଯଦି ତମର ଛାତିର କଲଜା ହେଲି, ତ ରାଧାକେ କାଁ ହେଲା ସେ ରାଧା ନିକେ ପଠଉଛ? ମତେ ଭୁରତଉଛ ତମେ, ବାଘ ଛୁଆକେ ପୁଆଲେ ଢାବୁଛ। ଶୁନ ତ, ତମର ଏକ୍ସପାୟରି ଡେଟ୍ ଗଲାନ କି ନି? ତୋର ତ ଡିସପ୍ଲେ ଗଲାନ ରେ ରଇଖିଆ। ଆଗୋ 7 ରାତି 7 ଦିନ ବର୍ଷିଲା ଇନ୍ଦ୍ର ରାଜନ, ବର୍ଷିଲା ଇନ୍ଦ୍ର ରାଜନ। ତ ଯେତେବେଲେ 7 ଦିନ 7 ରାତି ବର୍ଷା ହେଇଛେ, ଆଗୋ ସେ ଯେତେ ଜଳ ଗୋ ଯେଉଁ ଆଡ଼େ ଗଲା, ସେ ଜଲର କଥା କହିଲେ ଲାଗବା ମଜା। ସେ ଜଲର କଥା କହିଲେ ଲାଗବା ମଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ତ ବାବୁରେ, ଦିନେ ତ୍ରେତୟା ଯୁଗରେ କାଣା ହେଇଥିଲା? କାଁ ହେଇଥିଲା? ଆଗୋ ତ୍ରେତୟା ଯୁଗର ଗିର, ସେ ଅଗସ୍ତି ମୁନିବର, ସେ ଅଗସ୍ତି ମୁନିବର। ତ ଦିନେ ତ୍ରେତୟା ଯୁଗରେ ଅଗସ୍ତି ମୁନି କାଁ କରିଥିଲେ? କାଁ କରିଥିଲେ? ଆଗୋ 21 ଦିନ ଗୋ ସେ ଅନ୍ନ ଖାଇଥିଲେ। 21 ଦିନ? 21 ଦିନ। କିଏ ଦେଇଥିଲେ? ହେଟା ସୀତା ଦେଇଥିଲେ, ଲାଗଲା ମଜା। ହେଟା ସୀତା ଦେଇଥିଲେ, ଲାଗଲା ମଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ତ ଯେତେବେଲେ 21 ଦିନ, 21 ଦିନ ତ ଖାଇଲେ ଅନ୍ନ, ହଁ, ହଁ। ସୀତା ମାତା କହିଲେ, କାଁ ବୋଲି? ଅଗସ୍ତି ମୁନି, କାଁ ବୋଲି ଜାନିଛ? କାଁ ବୋଇଲେ? ଗୋ ମାତା, ମୁଇଁ ତ ଅନ୍ନ ଖାଇସାରିନି, ମତେ କିଛି ଜଳ ଦିଅ ପିଇବି ବୋଇଲେ। ହଁ, ହଁ। ତ ସେଇ ସୀତା ମାତା ବିଚାର କଲେ, ହଁ, ଯେ ମୁଇଁ 21 ଦିନ ପର୍ଯ୍ୟନ୍ତ ରାନ୍ଧି ରାନ୍ଧିକି ଦିନେ ଅଗସ୍ତି ମୁନି ସବୁ ଖାଇଦେଲି, ଏତ୍କି ଜଳ କେନ ପାଇମି ବୋଇଲେ। ଆରେ କାଁ ବୋଇଲେ ଜାନିଛ? କାଁ ବୋଇଲେ? ବାବୁରେ, ଦ୍ୱାପର ଯୁଗେ କୃଷ୍ଣ ଇନ୍ଦ୍ର ବିବାଦ ହେବା, 7 ଦିନ 7 ରାତ ବର୍ଷା ହେବା, ସେ ଯେତ୍କି ପାଏନ୍ ହେବା, ତମେ ପିଇବ ବୋଲି କହିଥିଲେ। କହିଥିଲେ ଯେ। ସେଥିର୍ ଲାଗି ଆଗୋ ଯମୁନା ବଢ଼ି ନାଇଁ ହେଲା, ଗୋପପୁର ନାଇଁ ଉହୁଳିଲା, ଗୋପପୁର ନାଇଁ ଉହୁଳିଲା। ସେ ଅଗସ୍ତି ମୁନି ପିଇଥିଲେ ବୋଲିକରି ଯମୁନା ନଦ୍ ବଢ଼ି ନାଇଁ ହେଲା କି ଗୋପପୁର ବି ନାଇଁ ଉହୁଳିଲା। ଆଗୋ ଦଣ୍ଡି ରାମାୟଣ ଗୋ, ଇଟା ପ୍ରମାଣ ରହିଛି। କାଁ ରାମାୟଣ? ନାଇଁ, ଆଗୋ କାଁ ରାମାୟଣ ଗୁଟେ କହେଲ? ଆଗୋ ଦାଣ୍ଡି ରାମାୟଣ ଜାନିଛ ନା, ଶୁନିଛ ତ? ଯଦି ତମର ଜିଭ୍ ଛେତଲଉଥିବା, ଅଲଗା ୱାର୍ଡ ବାହାରବା ହେଇ ଜାଗାରେ। ହେନ୍ତା ୱାର୍ଡ ଶୁଭଲା ବାଲା। ଆଗୋ ଦାଣ୍ଡି ରାମାୟଣ ଗୋ, ଇଟା ପ୍ରମାଣ ରହିଛେ। ଏଇଟା ଲେଖିଛେ ବିପିନ ବୈରାଗୀର ବେଟା। ଏଇଟା ଲେଖିଛେ ବିପିନ ବୈରାଗୀର ବେଟା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର କଲଜା। ତ ବାବୁରେ, ଇ ଅଗସ୍ତି ମୁନି ପିଇଥିଲେ ବୋଲିକରି ସେ 7 ଦିନ 7 ରାତ ପାଏନ୍ କିଛି କରି ନି ପାରଲା। ଯମୁନା ନଦ୍ ବଢ଼ି ନି ହେଲା, ଗୋପପୁର ବି ନି ଉହୁଲିଲା। ଇଟା ଦାଣ୍ଡି ରାମାୟଣ। ଯେ 7 ଦିନ 7 ରାତ ବର୍ଷା ହେଲା ଯେ ସବୁ ପାଏନ୍ ଅଗସ୍ତି ମୁନି ପିଇଦେଲେ। ହଏ। 7 ଦିନ, ଚାରି ମେଘ କହିଛ। ଯେ 7 ଦିନ 7 ରାତ ବର୍ଷା ହେଇଥିଲା ଯେ କାଁ କାଁ ବର୍ଷା ହେଇଥିଲା ଗୋ? ଆଚ୍ଛା, ବର୍ଷା କାଁ କାଁ ହେଇଥିଲା? କାଁ କାଁ ବର୍ଷା ହେଇଥିଲା 7 ଦିନ 7 ରାତ? ପହିଲା ତ ଜଳ ବର୍ଷା 7 ଦିନ ହେଲା। ତାପରେ ବାବୁରେ, ପାଷାଣ ବର୍ଷା କରିଥିଲେ। ହଁ। ପାଷାଣ ବୋଇଲେ କାଣା ଜାନିଛ? ପଥର। ପଥର ବର୍ଷା କଲେ। ହଁ। ତମେ କଲା ବିଲେଇ ସାଇଟ୍ ମାର। ତ ବାବୁରେ, ତାରପରେ ବିଚାର କଲେ ଯେ ଜଳ ବର୍ଷା କିଛି କରି ନି ପାରଲା, କିଛି କରି ନି ପାରଲା। ପାଷାଣ ବର୍ଷା କିଛି କରି ନି ପାରଲା। ନାଇଁ, ଇହାଦେ ବଜ୍ର ମାରବି ବୋଇଲେ। ହଁ। ଯେ ବଜ୍ର ମାରିଥିଲେ ଯେ କୃଷ୍ଣ ଆମର କେନେ ବାଜିଥିଲା ଜାନିଛ? ହଁ, ଇ ଜାଗାରେ ବାଜିଥିଲା, ମୁଟନିରେ। ଯଦି ଇନକେ ମାରିଦେମି ବଜ୍ର, ପର୍ବତକେ ଛାଡ଼ିଦେବା, ସାଇଡ୍ ସବୁ ମରିଯିବେ ବୋଲିକରି। ହଁ, ହଁ। ସେନକେ ମାରିଥିଲା। ତାପରେ? ଯେ ଭଗବାନକେ ବଜ୍ର କାଁ କରି ପାରବା? ନାଇଁ, କିଛି କରି ନାଇଁ ପାରେ। ଆଏଁ? ତ ବାବୁରେ, ସେ ବଜ୍ର କୁରକୁଟି ହେଇଗଲା। ତାପରେ କାଣା ବର୍ଷିଥିଲା? ନର୍କ ବର୍ଷା ହେଇଥିଲା। ନର୍କ ବର୍ଷା ହେଇଥିଲା। ହଏ। ଯେ ଅଗସ୍ତି ମୁନି ସବ୍ ପାଏନ୍ ପିଇଦେଲେ। ଆଜ୍ଞା, ଯେତେ ବି ଭୁକେ ସୁସେ ଥିଲେ, ଗୁଟେ ଲେଟ୍ରିନ୍‌ର ପାଏନ୍ ଆନବାର ତମକୁ ଦେଲେ ପିଅ ବୋଲି, ମରି ପଛେ ଯିମି, ଗୋହରୀ ଗଦାର ପାଏନ୍ କାହିଁ ପିଇମି ବୋଲବ। ହେ ନର୍କ ବର୍ଷା, ଓ, ମଲା ବେଲକେ ନାଇଁ ପିଅନ୍। ଆର୍ ତୁଲସୀ ପାଏନ୍ ଦେସନ୍, ଗଙ୍ଗା ଜଲ ଦେସନ୍। ଆଗ, ଆଗ, ତମେ ପିଉଥିବ, ଆସ, ତମକୁ ମୁଇଁ ପଚରୁଛେଁ ଯେ ସେ ନର୍କ ବର୍ଷା ଯେ ହେଲା, ହେଡ଼କି ବଡ଼ ଋଷିଟେ କାଣା ନର୍କ ପାଏନ୍ ପିଇବା? ସେ ନର୍କ ବର୍ଷା କାହିଁ ଗଲା, ହେଟା କହ। ଯେ ଇଟା କହିଲେ ମୋର୍ ମାଇ କାହିଁ ଦେବ? ପହଲା କହ। ବାବୁରେ, କହିଦେମା। ଯେ ହେଟା ସବୁ ଇ ଖାଏବା। ଏଇଟା ଛେନା ପୋଡ଼ ବୋଲି। ବାବୁରେ, ଆଗ ମୋଠାରେ କୋପ ବୁହି ଭଗବାନ, ଗୋପରେ ବରଷା କଲେ ପାଷାଣ, ଅନନ୍ତ ମସ୍ତକରେ ରହିଣ, ଆର୍ ଗିରି ଟେକିଥିଲି ପରାଣ ଧନ ଗଇ ସଙ୍କଟ କଲି ମୋଚନ। ଆରେ ଘନ ଜଘନା କୋକିଲ ବଚନ, ଆଗରେ ଘନ ଜଘନା କୋକିଲ ବଚନ। ଏ ସଜନୀ ଗୋ, ମୁଇଁ ତ ଗୋପ କଲି ଉଦ୍ଧାରଣ। ତ ଯେତେବେଲେ ଜଳ ବର୍ଷା ହେଲା, କିଛି କରି ନି ପାରଲା, ପାଷାଣ ବର୍ଷା କଲା, କିଛି କରି ନି ପାରଲା, ବଜ୍ର ବି ମାରଲା, କିଛି କରି ନି ପାରଲା। ତ ସେ ଜାଗାରେ କାଣା କଲେ? କାଁ କରିଛନ୍? ସ୍ୱର୍ଗପୁରୁ ଇନ୍ଦ୍ର ଦେଖୁଛି ତଲକେ ଯେ କୃଷ୍ଣ କାଁ କାଁ କରୁଛେ ବୋଲି। ଆଗ ଦେଖି ସୁରପତି କୁପିତ ହେଲେ, ନର୍କ କୁଣ୍ଡ ଆଣିଣ ବରସିଲେ। ଯେତେବେଲେ ନର୍କ ବର୍ଷା ହେଇଯାଇଛେ, କୃଷ୍ଣ ଚିନ୍ତାରେ ପଡ଼ିଗଲେ ଯେ ଇଟା କେନ୍ତା କରିବେ ବୋଲି। ତ ବାବୁରେ, ସେଟା ମାୟା କୃଷ୍ଣ ଗୁଟେ ହେଇକରି କାଁ କଲେ? ଆଗ ମାୟାରେ ପାତାଳ ପୁରକୁ ଗଲୁ, ଆର୍ ସୁରାସୁର ଝିଅ ବିବାହ ଅଇଲୁ ଗୋ, ଘେନି ଅଇଲୁ ଘୁଷୁରି। ଆର୍ ତାଙ୍କ ପ୍ରଭାବରୁ ସେ ନର୍କ ଭଗ୍ନ ହେଲା। ଆଗ ତାଙ୍କ ପ୍ରଭାବରୁ ସେ ନର୍କ ଭଗ୍ନ ହେଲା। ଏ ସଜନୀ ଗୋ, ଏ ତୁମେ ଶୁଣୁଥିବ ଶ୍ରୁତି ଢେରି। ଦୂତୀ ଗୋ। ହଁ ଗୋ। ସେ ଘୁଷୁରୀର ସ୍ତନ ଯୌବନ ଦେଖି ମଦନେ ଅଙ୍ଗେ ଦେଲା ଶର ଯୋଖି, ତା ସହିତେ ମୁଁ ରତି ରସ କଲି। ହଁ, ଜାନଲ। ର, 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 ତାପରେ କାଁ ହେଲା? ଆର୍ ସେ କ୍ରୀଡ଼ାରୁ ଗର୍ଭ ହଇଲା ବାଲି ଗୋ, ତା ତହୁଁ ଛୁଆ ଜନମ। ଛିସ୍! ଘୁଷୁରୀ ସାଙ୍ଗେ। କହିଲି କି ନାଇଁ, କୁଷ୍ଠ ଏନ୍ତା ବେସୁଆ କିହେ ନାଇଁ ନ। ଘୁଷୁରା ସାଙ୍ଗେ ବି ପ୍ରେମ କରୁଛି। ଆଗୋ, ଛି! ଭକ୍ତ ଲାଗି ଭଗବାନ ସବୁ କିଛି କରିପାରସି। ଯେ ଘୁଷୁରାକେ ବି, କୁକୁର ଘୁଷୁରା କିଛି ନାଇଁ ମାନଲ। ଆଗ ଘୁଷୁରୀର ସ୍ତନ ଯୌବନ ଦେଖି ମଦନେ ଅଙ୍ଗେ ଦେଲା ଶର ଯୋଖି, ତା ସହିତ ମୁଁ ରତି ରସ କଲି। ସେ କ୍ରୀଡ଼ାରୁ ଗର୍ଭ ହଇଲା ବାଲି ଗୋ, ତା ତହୁଁ ଛୁଆ ଜନମ। ଆରେ ଝାଡ଼ୁଆ ବ୍ରାହ୍ମଣ ବୋଲି ତାର ନାମ, ଆଗ ଝାଡ଼ୁଆ ବ୍ରାହ୍ମଣ ବୋଲି ତାର ନାମ। ଆରେ ଗୋପ ଲୀଳାରେ ପ୍ରମାଣ ଗୋ ସଜନୀ, ଜୟଦେବର ରଚନ। ଇଟା ଗୋପଲୀଳାରେ ଅଛେ ଯେ ଘୁଷୁରୀ ଆସିକରି ନର୍କ ଭଗ୍ନ କରିଥିଲେ। ତମେ ଯଦି ଘୁଷୁରାକେ ନାଇଁ ମାନଲ ବୋଲେ ମାଇକେ ଆର୍ ମାନବ, ହେଥିର୍ ଲାଗି ମାଇ ନିକେ ଯ, ମାଇ ନିକେ ଯ। ତ ବାବୁରେ, ଜୟଦେବ ଗୁରୁ କେନ୍ ଗାଁ ଜାନିଛ? କେନ୍ ଗାଁ? ଭେନୁଆ ମୁଣ୍ଡା। ହେନ ଜୟଦେବ ଗୁରୁ ଲେଖା ହେଇଛେ। ଏ ଆମର ରସିଆ ପିଲା ରେ ମୋର୍ ଧନ, ଆମର ରସିଆ ପିଲା। ଯେ କାଁ ହେଲା? ହେ ରାଧାକେ ଆଣିବି। ସାଇଡ୍ ମାର, ନା ହେଲେ ନାଇଁ ଯାଏ। ସାଇଡ୍ ମାର। ରାଧାକେ ଆଣିବି ଜବାବ ହେଲା ରେ, ଜବାବ।